ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୟ ମା ସମଲେଇ। ଆଜ୍ ଦିନ ହଉଛେ ମଙ୍ଗଳବାର। ଚାଲୁନ୍ ଫିର୍ ଆଜିର୍ ବ୍ଲଗ୍‌ଟେ ଶୁରୁ କର୍ମା। ରାତି ବାସନ୍ ସବୁ ଧୁଇକରି ରଖିଦେଇଥିଲି, ଇଟା ଷ୍ଟାଣ୍ଡରେ ସଜେଇକି ରଖିଦଉଛେଁ। ଇଟା ମୋର୍ ବେଡରୁମ୍‌କେ ଆଇଲି, ମଚ୍ଛରଦାନୀକେ ସଜେଇକି ରଖିଦଉଛେଁ। ତାପରେ ମୋର୍ ବେଡ୍ ସଜାମି। ମୋର୍ ବେଡ୍ ସଜେଇ ସାରଲି, ଏବେ ଡଷ୍ଟିଂ କରବି। ଇଟା ଟିଭି ଟେବୁଲ୍‌କେ ବି ଡଷ୍ଟିଂ କରିଦଉଛେଁ। ଇଟା ଡାଇନିଂ ରୁମ୍‌କେ ବି ଆଇଲି, ଟି ଟେବୁଲ୍‌କେ ବି ଡଷ୍ଟିଂ କରିଦଉଛେଁ। ଚାରିଆଡ଼େ ଡଷ୍ଟିଂ ନାଇଁ କଲେ ଭଲ୍ ନାଇଁ ଲାଗେ। ଡଷ୍ଟିଂ କାମ ସବୁ ସରିଗଲା, ଏବେ ମୁଇଁ ଘର୍ ପୁଛା ଲଗଉଛେଁ। ଏଥର କିନି କାଣା ହେସି କିନି, ଥଣ୍ଡା ଲାଗୁଛେ କିନି ସକାଳ ଟାଇମ୍ଟା। ଆମର୍ ତ ଟାଇଲ୍ସ ଘର୍ ଯେ ଆରୁ ଜହ କରି ଥଣ୍ଡା ଲାଗ୍ସି, ସେଥିର୍ଲାଗି ଗାଧେଇକି ସରାସି, ସକାଲର୍ କାମ୍ ସବୁ କରି କରି ସରାସି ଆଉ 10-11 ବଜେ ବାଗିର୍ ଘର୍ ପୁଛା ଲଗାସି। ମୋର୍ ଘରର୍ କାମ୍ ବୁତା ସବୁ ସରଲା, ଏବେ ମୁଇଁ କିଚେନ୍‌କେ ଆଇଲି, ଖାନା ବନାବି। ଇନେ ମୁଇଁ ବନଉଛେଁ ବାଇଗନ୍ ସବଜି। ଏନ୍ତା କରି ବାଇଗନ୍ ସବଜି ଥରେ ରାନ୍ଧି କରି ଦେଖବ, ବହୁତ ବଢ଼ିଆ ଟେଷ୍ଟ କରସି। ଆଉ ଇ ରେସିପି ଯଦି ଭଲ୍ ଲାଗ୍ବା ଆପଣମାନକେ ବୋଲେ ମତେ କମେଣ୍ଟ ବକ୍ସରେ କମେଣ୍ଟ କରବେ। ଆଉ ଏଟା କିନି ମୁଇଁ ଘରେ ମ୍ୟାନିକ୍ୟୋର କରବି ଏବେ। ଆପଣମାନେ ଦେଖ କେନ୍ତା ଘରେ ନିଜରଟା ନିଜେ ମ୍ୟାନିକ୍ୟୋର କରବେ ଯେ। ଗୁଟେ ଛୋଟ୍ ବକେଟ୍ରେ ଗରମ ପାନି ନେଇଯାଇଛେଁ। ଗରମ ବଏଲେ ପୁରା ଗରମ ନି, ଉଷୁମ ବାଗିର୍ ଟିକେ ଥିବା। ସେନେ ସଲ୍ଟ ଟିକେ ଆରୁ କ୍ଲିଞ୍ଜର୍ ଟିକେ ପକେଇକରି 2-4 ମିନିଟ୍ ହାତ୍‌କେ ଡୁବେଇକରି ରଖିଦେଇଥିଲି। ଏବେ ୱାଇପର୍ରେ ୱାଇପ୍ କରୁଛେଁ। ଆର୍ ତାପରେ ମୁଇଁ ହୋମମେଡ୍ ସ୍କ୍ରବ୍ ବନେଇଥିଲି ରାଇସ୍ ପାଉଡର୍‌ର। ରାଇସ୍ ପାଉଡର୍ ସ୍କ୍ରବ୍ ମତେ ଭଲ୍ ସୁଟ୍ କରସି। ସ୍କ୍ରବ୍ ସ୍କ୍ରବ୍ ଲଗେଇ ସାରିକିରି 1-2 ମିନିଟ୍ ହାଲକା ସ୍ଲୋ ମୋସନ୍ରେ ରବ୍ କରବେ ହ୍ୟାଣ୍ଡକେ। ହାତର୍ ସବୁ ଡର୍ଟ ମାନେ ପଲେଇ ଯାଏସି, କ୍ଲିନ୍ ଦେଖାଯାଏସି। ମୋର୍ ସ୍କ୍ରବ୍ ସରଲା, ଆଉ ଏଟା ୱାଇପ୍ କରିକି ଟିକେ ୱେଟ୍ କଲି, ଆରୁ ଫିର୍ ପୁଛିଦେଲି ହାତ୍କେ। ତାନୁ ଏଟା ମସାଜ କ୍ରିମ୍ ଲଗଉଛେ ହ୍ୟାଣ୍ଡରେ। ମସାଜ କ୍ରିମ୍ 2-4 ମିନିଟ୍ ତକ୍ ମସାଜ କରବି ହ୍ୟାଣ୍ଡକେ। ମସାଜ ସରଲା, ଏଟା ଫିର୍ ୱାଇପର୍ ୱାଇପ୍ କରିଦଉଛେ ହାତ୍କେ। ତାରନୁ ଏବେ ଲଗାବି ଅରେଞ୍ଜର ଆଣ୍ଟି ଟ୍ୟାନ୍ ପ୍ୟାକ୍। ଇ ପ୍ୟାକ୍କେ ଲଗେଇକରି ଶୁଖବାର୍ ତକ୍ ଛାଡ଼ିଦେବେ। ଜଲ୍ଦି ଶୁଖି ଯାଏସି ନା, 5-10 ମିନିଟ୍ ଭିତରେ। ମୋର୍ ପ୍ୟାକ୍ ଶୁଖିଗଲା, ହାତ୍କେ ଧୁଇ ଦଉଛେଁ। ତାପରେ ମୁଇଁ ଲଗାମି ମଏଶ୍ଚରାଇଜର୍। ଇନେ ମୋର୍ ଭିଡ଼ିଓକେ ଏଣ୍ଡ କରୁଛେଁ। Bye bye friends.